ହାଇ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନୀ ନିଶିକା ଓଡ଼ିଶା ବ୍ଲଗ୍‌ରେ। ତ ମୋର୍ ଭଞ୍ଜାର ବିହାର ମୁଇଁ ବରାତି ବାହାରବାର୍ ତକ୍ ଭିଡ଼ିଓଟା ଦେଇଥିଲି, ଯେତ୍କି ବି ବନେଇଥିଲି। ତ ଏଇଟା ହଉଛି ତାର୍ ପରେ ମନ୍ଦିରରେ ହିଁ ବିହାଘର ଥିଲା। ଆପଣମାନଙ୍କୁ ଗଲା ଭିଡ଼ିଓରେ ମୁଇଁ କହିଥିଲି, ମନ୍ଦିରକେ ଆମେ ସମସ୍ତେ ପହଞ୍ଚି ସାରିଥିଲୁ। ଆଉ ଏଇଟା ସମସ୍ତେ ବସିଛୁଁ, ଦେଖୁନ୍, ଖାଇ ପିଇକିନା ବସିଥିଲୁ। ଆଉ ସିଆଡ଼େ ବିହାଘର ବି ଷ୍ଟାର୍ଟ ହେଇଯାଇଥିଲାନ। ତ ଏଇଟା ଆମେ ସମସ୍ତେ ବସିକି କଥାବାର୍ତ୍ତା ଚାଲିଛେ ଆଉ ବହୁତ ହି ଭଲ୍ ଲାଗ୍ସି ଏନ୍ତା ସମସ୍ତେ ଭିଡ଼ ଘାଟ ପଡ଼ଲେ ନା। ତ ଆମର୍ ନାନୀ ଏଇଟା ଭିଡ଼ିଓ କରୁଛନ୍, ମୋର୍ ସାନଟା। ତ ନାନୀକେ ଦେଇ ଦେଇଥିଲି। ଏଇଟା ମୋର୍ ପୁତୁରା ଆଉ ଆମର୍ ନାତେନ୍। ତ ସେଟା ସିଆଡ଼େ ମଣ୍ଡପରେ ମ୍ୟାରେଜ୍ ଚାଲିଛେ, ବିହାଘରଟା ସିଆଡ଼େ ଆରମ୍ଭ ହେଇଥିଲାନ। ତ ମୁଇଁ ଟିକେ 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 ଆପଣମାନଙ୍କୁ ଦେଖାମି। ମୁଇଁ ତ ବେଶୀ ଭିଡ଼ିଓ ନାଇଁ କରି, ନାନୀକେ ଯେନ୍ ଦେଇଥିଲି, ନାନୀ ଟିକେ ସବୁଆଡ଼େ ଏଇଟା କରିକି ଆନିଥିଲେ ବୋଲି ଦଉଛେ। ଏଇଟା ବି ଛୋଟିଆଟେ ହିଁ ଭିଡ଼ିଓ ଏ, ଆଉ ଏଇଟା ଲାଷ୍ଟ ଭିଡ଼ିଓ ଏ, ଆଉ ମୁଇଁ ଆଗକେ କିଛି ଭିଡ଼ିଓ ନାଇଁ କରି। ତ ଏଥିରେ ଅଛେ ଆଜି ସବୁ, ମାନେ ଘରକେ ଭୁଆସେନ୍ ଢୁକାଲା ତକ୍ ନେଇକିରି ରିସେପସନ୍‌ର ଭିଡ଼ିଓ ବି ମୁଇଁ ଏଥିରେ ହିଁ ଆଡ଼୍ କରିଦେଇଛେ, କାଁ କରିକି ବେଶୀ ନାଇଁ କରି, ଟିକେ ଟିକେ ହିଁ ଅଛି। ତ ସେଥିର୍ଲାଗି ଆପଣମାନେ ସମସ୍ତେ ଆମର୍ ନବଦମ୍ପତି, ମୋର୍ ଭଞ୍ଜା ଆଉ ଭଞ୍ଜା ବୋହୂ, ଆମର୍ ଭାଞ୍ଜିକେ ବହୁତ ସାରା ଆଶୀର୍ବାଦ କରୁନ୍, ଯେନ୍ତାକି ସେମାନେ ତାଙ୍କର୍ ଜୀବନରେ ବହୁତ ଖୁସିରେ ରହୁନ୍, ବହୁତ ଭଲସେ ରହୁନ୍, ତାଙ୍କର୍ ମ୍ୟାରେଜ୍ ଲାଇଫ୍ ବହୁତ ଖୁସିରେ ଖୁସିରେ କଟିଯାଉ। ତ ଏଇଟା ଚାଲିଛେ ବିହାଘର। ଦେଖୁନ୍, ମୁଇଁ ଇନ ନାଇଁ ଦେବାର୍ ଭଏସ୍, ଇନ ବି ବୋଧେ ସାଉଣ୍ଡ, ସଭେ କଥାବାର୍ତ୍ତା ଯେ ଯାର ବାଟେ ହଉଥିସନ୍ ବୋଲେ ସାଉଣ୍ଡ ବହୁତ ସାରା ଶୁଭୁଥିସି, କିଛି ଶୁଭେ ଏକା ନାଇଁ। ତ ଏଇଟା ଦେଖୁନ୍, ନାନୀ, ଶ୍ରେୟା, ଏଇଟା ସମସ୍ତେ ଆମର୍ ଘରର୍ ସମସ୍ତେ ପୁରା ଫ୍ୟାମିଲି ଥିଲୁଁ। ଫେର୍ ଯେତ୍କି କୁନା କମ୍ ଥିଲୁଁ କହୁନ୍ ତ। ଫେର୍ ତାର୍ ଆର ଦିନ ଯେହେତୁ ରିସେପସନ୍ ମାନେ ପାର୍ଟି ଥିଲା, ସେଦିନ ହିଁ ବହୁତ ଜଣ ଆସିଥିଲେ। ଆଉ ମୁଇଁ ତ 4 ଦିନ ଆଗରୁ ଯାଇଥିଲି ନ, ଜାନିଛନ୍ ଆପଣମାନେ, 3 ଦିନ ଆଗରୁ, ମାନେ ମଉଲାବାର ଯେହେତୁ ନେଇକିରି ଗଲୁ, ଆମେ ସେ ଆଗରୁ ହିଁ ଗଲୁ। ଏଇଟା ଆମର୍ ନାନୀ ଭିଡ଼ିଓ କରି କରି ଆସିଲେ, ଲାଷ୍ଟକେ ମୋର୍ ମୁହଁକେ ଏଇଟା ଦେଖେଇକିରି ଦିଅ ବୋଇଲି ମୁଇଁ। ତ ଫେର୍ ଟିକେ ମୁଇଁ ଆସିଥିଲି ଏଇଟା ଭିଡ଼ିଓ କରବାର୍ ଲାଗି। ଦେଖୁନ୍, ଆଉ ଟିକେ ମୁଇଁ ଭିଡ଼ିଓ କରିଦଉଛେ। ଇ ଟାଇମ୍‌ରେ ଆମେ ସମସ୍ତେ ମଣ୍ଡପନ ବସିଥିଲୁ। ଆଉ ଏଇଟା ଥିଲା ହାତଗଣ୍ଠି ଟାଇମ୍‌ର ଭିଡ଼ିଓ। ମୁଇଁ ଟିକେ ଜଷ୍ଟ ହାତଗଣ୍ଠି ପକାଲା ବେଲେ ଏଇଟା ଭିଡ଼ିଓ କରିଥିଲି। ଆଉ ନାଇଁ ଦିଶୁଥାଇ ଇନ, କ୍ୟାମେରା ମ୍ୟାନ୍ ମାନେ ଯେହେତୁ ବସିଥିଲେ, କ୍ଲିୟର୍ ଜଣା ନାଇଁ ପଡୁଥାଇ। ତ ଭିଡ଼ିଓ ମୁଇଁ ହୁଏତ କରିଛେଁ କି କେଜାନି ଭୁଲିଗଲିନ। ଯେହେତୁ ଭିଡ଼ିଓଟା ବହୁତ ଦିନ ହେଇଗଲାନ, ରହିଗଲାନ, ସୋର୍ ବି ନାଇଁ ହୁଏ, ଭୁଲି ହେଇଯାଏସି। ଆଉ ଏଇଟା ଗୋଟେ ଝିଅର ନାଇଁ କେଁ, ମାନେ ଏତେ କାଣା କହେମି ଆଉ, କେହି ବି କଣ୍ଟ୍ରୋଲ କରି ନାଇଁ ପାରନ୍ ନିଜର ଲୁହକେ। ଏଇଟା ଯେତେବେଲେ ମା ବାପା ମାନେ ହାତ୍ ଟେକି ଦେସନ୍, ତାଙ୍କର୍ ଝିଅକେ ଦାନ କରସନ୍। କହେସନ୍ କି କନ୍ୟାଦାନ ମହାପୁଣ୍ୟ, କିନ୍ତୁ ସେ କନ୍ୟାକେ ଯେତେବେଲେ ମା ବାପା ଦାନ କରସନ୍ ନା, ସେଟା ଛାତିରୁ କଲିଜା ଟୁକୁଡ଼ାଟା ପୁରା କାଢ଼ିକିରି ଦେଇଦେଲା ଲେଖିନ୍ କଥା ଲାଗ୍ସି। ସତ୍ କଥା, ମୁଇଁ ମୋର୍ କଥା ଇହାଦେ ସୁରୁ ପଡ଼ିଯାଉଛେ, ଇହାଦେ ବି ମୁଇଁ ଇମୋସନାଲ୍ ହେଇଯାଉଛେଁ। ସେ ଟାଇମ୍‌ଟା ଗୁଟେ ଝିଅର୍ ଲାଗି କାଣା ଥିସି, ସେ ଝିଅ ହିଁ ବୁଝିପାରସି। ଆଉ ଏଇଟା ଆମର୍ ଘରକେ ପଶଲା ବେଲେ, ମାନେ ଏଣ୍ଟ୍ରି କଲା ବେଲେ, ସେନୁ ବାହାର କରିକି ଆସିଗଲୁ। ତାରପରେ ଏଇଟା ଘରକେ ଆସଲା ବେଲେ ଆମର୍ ଏନ୍ତା ନିକେ ଝୁଟି ଦେଇ ଦିଆଏସନ୍, ଭିତରକେ ମହାପୁରୁ ଘର୍ ତକ୍ ଯାଏସନ୍, ମାନେ ରନ୍ଧା ଘର୍ ତକ୍। ଆମର୍ ସେନ ମହାପୁରୁ ଥିସନ୍, ସେନ ପୂଜା ପାଠ କରିକି ଏନ୍ତା ସବୁ ଚାଲିଥିସି। ତ ଏନ୍ତା ଝୁଟି ଦେବେ। ଦେଖୁନ୍, ଏଇଟା ହଉଛେ ଆମର୍ ଗୁଟେ ରିଚୁଆଲ୍ କହୁନ୍ ତ, ଯାର୍ ଯେନ୍ତା ରୀତିନୀତି, ଏନ୍ତା କରି ଝୁଟି ଦେତିଲ୍ ଦେତିଲ୍ ସେ ଯିବେ ରନ୍ଧା ଘରକେ। ତାପରେ ଏଇଟା ବାଟ୍ ଛେଙ୍କା ଚାଲିଛେ। ଆମର୍ ଯେହେତୁ ନନ୍ଦମାନଙ୍କର ବାଟ୍ ଛେଙ୍କାଟା ମେନ୍ ଜିନିଷ୍ ଏ, ସେମାନେ ଟାକିଥିସନ୍। ତ ଏଇଟା ବାଟ୍ ଛେଙ୍କା ଚାଲିଛେ ଆଉ ଇ ଟାଇମ୍‌ଟା ଛୁଆମାନଙ୍କର୍ ଲାଗି ବହୁତ ଭଲ୍ ଲାଗ୍ସି। ତ ତାପରେ ଫାଇନାଲି ଏଣ୍ଟ୍ରି ହେଲା ଘରକେ। ଆର୍ ତାପରେ ଫେର୍ ମୁଇଁ କାଣା କାଣା ହେଲା ଟିକେ ଟିକେ ଦେଖଉଛେଁ। ତାରପରେ ଯାହା କରବାର୍ କଥା ରୀତିନୀତି, ମାନେ ପିଲା ଭୁଆସନ୍ ଘରକେ ଆସ୍ଲା ପରେ ସେଟା ହିଁ ଚାଲିଥିସି। ତ ଏଇଟା ଦେଖୁନ୍, ଆମର୍ ଘରର୍ ଯେତ୍କି ମା, ଖୁଡ଼ି, ବଡ଼ ମା, ମାଉସୀ, ବଡ଼ ମା, ମାଇଁ, ଯେତ୍କି ଥିବେ ରିଲେସନ୍, ନାନା, ଏନ୍ତା ସବୁ ଏନ୍ତା ବସିକିରି ନେଇକେଁ କୁଲେ ବସାସନ୍ ଆଉ ଏନ୍ତା ଚାଉଲ୍ ଛିଟ୍ସନ୍। ଦେଖି ପାରୁଥିବେ, ମୁଇଁ ଆଗରୁ ବି ବୋଧେ ମୋର୍ ପୁତୁରାର୍ ଭିଡ଼ିଓରେ ବି ଦେଖେଇଥିଲି ଆପଣମାନଙ୍କୁ ଇ ଭିଡ଼ିଓଟା। ତ ଏଇଟା ଦେଖୁନ୍, ତାପରେ ନେକ୍ସଟ ଦିନ ରିସେପସନ୍ ଟାଇମ୍‌ରେ, ରିସେପସନ୍‌ରେ ବି ମୁଇଁ ଟିକେ ଟିକେ ହିଁ ଭିଡ଼ିଓ କରିଛେଁ। ଦେଖୁନ୍, ସମସ୍ତେ ଯାଇ ଯାଇକିନା ଫ୍ୟାମିଲି ଆଉ ଫେର୍ ଯେତ୍କି ବି ଆସୁଥିଲେ ଗେଷ୍ଟ, ସମସ୍ତେ ଯାଇକିରି ଭିଡ଼ିଓ ହଉଥିଲେ। ଆଉ ଏଇଟା ମୋର୍ ବୁହେନ୍, ମୋର୍ ମାଉସୀ ଝିଅ। ଦେଖୁନ୍ ତ, ବହୁତ ଦିନ ପରେ ଦୁଇ ଜଣ ଭେଟ୍ ଘାଟ ହେଇଥିଲୁ, ତ ଟିକେ ଭିଡ଼ିଓ କରିଦେଇଥିଲି। ତାପରେ ଏଇଟା ତାପରେ ଏଇଟା ପଲେଇ ଗଲେ ଆମର୍ ସବୁ ଗ୍ରୁପ୍, ଆମର୍ ନାନୀ ମାନେ, ମୋର୍ ଝିଆରୀ ମାନେ ସମସ୍ତେ, ମୋର୍ ଭାଞ୍ଜି ମାନେ ସମସ୍ତେ। ଏଇଟା ସାନ ନାନୀ ଆଉ ସେଟା ମୋର୍ ଦୁଇଟା ଭାଞ୍ଜି, ଇଆଡ଼େ ମୋର୍ ଦୁହି ଝିଆରୀ। ଆପଣମାନେ ତାଙ୍କୁ ତ ସମସ୍ତେ ସବୁବେଳେ ଦେଖୁଛନ୍, ଚିହ୍ନି ହିଁ ଥିବେ। ଦେଖୁନ୍, ଏଇଟା ମୋର୍ ତିନି ଭାଞ୍ଜି ଆଉ ଏଇଟା ନାତେନ୍ ମାନେ ଆମର୍। ତାପରେ ଏମାନେ ସାରିଲା ପରେ ଆମେ ଫେର୍ ଗଲୁ। ଦେଖୁନ୍, ମୁଇଁ ଏଇଟା ତଲେ ଧରେଇ ଦେଇକିରି ଯାଇଥିଲି ମୋବାଇଲଟା, ଟିକେ ଭିଡ଼ିଓ କରିଦେବ ବୋଲିକିନା, ତ କରିଦେଇଛନ୍ ଭିଡ଼ିଓ ଟିକେ ଟିକେ। ଏଇଟା ଆମେ ଦୁଇ ଜଣ ପତି ପତ୍ନୀ ପଲେଇ ଗଲୁ, ମାନେ ମାଇଁ ମାମୁଁ ଆମେ ଗଲୁ ଟିକେ ଷ୍ଟେଜ୍‌କେ। ଦେଖୁନ୍। ଆଉ ଏଇଟା କେତେ ଟାଇମ୍, 1 କେତେ ବାଜି ଯାଇଥିଲାନ। ଖାନା ପିନା ବି ସିଆଡ଼େ ପୁରା ଜୋରସୋର ଚାଲିଥାଏ, ଇଆଡ଼େ ସମସ୍ତଙ୍କର ଫଟୋ ଭିଡ଼ିଓ ବି ଚାଲିଥାଏ। ତ ଏଇଟା ଆମର ପୁରା ଫ୍ୟାମିଲି ଦେଖୁନ୍, ମୋର୍ ଝିଆରୀ ମାନେ, ନାନୀ ମାନେ, ଆଉ ମୁଇଁ। ଆଉ କମି ଥିଲା ବେଲେ ଖାଲି ଛୁଆମାନଙ୍କର, ଯେହେତୁ ସେମାନେ ନାଇଁ ଥାଇ ନେ, ଏକ୍ଜାମ୍ ମାନେ ଥିଲା, ତାଙ୍କୁ ନାଇଁ ବି କହି ମୁଇଁ ମୋର୍ ମାନେ ଇଶାନ ପରୀକେ। ତ ଆଉ କିଛି ଆଗକେ ମୁଇଁ ଭିଡ଼ିଓ ନାଇଁ କରିନୁ। ତ ଆଶା କରୁଛେଁ ଆଜିର ଛୋଟିଆଟି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡ଼ିଓଟା ରହିଯିବା ବୋଲି ମୁଇଁ ଦେଇଦେଲି। ତ ଯଦି ଭିଡ଼ିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ତ ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ତ ବହୁତ ସୁନ୍ଦର ଭିଡ଼ିଓଟେ ଆସବା, ୱେଟ୍ କରିଥାଉନ୍। ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ ବି କରେଇ ଦେଇଥାଉନ୍। ଭିଡ଼ିଓକେ ଲାଇକ୍ କରବାଟା ନାଇଁ ଭୁଲବେ ପ୍ଲିଜ୍। ରହିଲି, ଜୁହାର, ଜୟ ମା ସମଲେଇ।